ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଆଜି 28 ତାରିଖ ରବିବାର। ମୁଇଁ ଆର୍ ସକାଲୁ ଭିଡିଓ ନାଇଁ କରିନ। ଆର୍ ଇଟା ନିନି ହେଟା ଯାଇକରି ହେଟା ଦହିବରା ଆନିଥିଲା। ଆର୍ ଆଜ୍ଞା ତ ବଢ଼େପୁର ପଲାଲେନ ସାଇଡ୍ ଆଡ଼କେ। ବେଲେ ଇଟା ତାପରେ ମୁଇଁ ଆଜି ଜଲଖିଆ ନାଇଁ କରି, ଆର୍ ହେନ୍ଥି ରବିବାର ଦିନ ଜଲଖିଆ ଟିକେ ନାଇଁ କରୁଁ, ବାହାରର୍ଟା ଟିକେ ଖାଏସୁଁ। ସବୁଦିନ ତ କରୁଛୁଁ, ବେଲେ ବାହାରର୍ଟା ଟିକେ ଖାଲି ଖାଏବାର୍ ଲାଗି ଭଲ୍ ଲାଗ୍ସି। ବେଲେ ଇଟା ଆନିଥିଲା ବେଲେ ହେଟା ବଢ଼ା ବୁଢ଼ି କରି କରି ଖାଇ ପିଇ ନେଲୁ। ଆର୍ ନିନି ଆଜ୍ ପୂଜା କରିଥିଲା। ଆଉ ଖୁଆ ପିଆ ହେଟା କରି ସାଇଲୁ କି ହେଟା ତାପରେ ଜଲଖିଆର ବାସନ୍ ହେଟା ମଜାମୁଜି କରବାର୍ ଲାଗି ମୁଇଁ ଥୁଇ ଦେଇଛେଁ। ଆଉର୍ ଇଟା ଟିକେ କରିଦଉଛେଁ, ଇଟା ରନ୍ଧା ବଢ଼ାର ଆରମ୍ଭ। ଆଉ ସିଆଡ଼େ ଦାଏଲ୍ ହେଟା ସିଝି ଗଲାନ। ଆଉ ଇଟା କଢ଼େଇ ବସେଇ କରି ତେଲ୍ ଆଉର୍ ସୁର୍ଷୋ, ମିର୍ଚା ଦେଇକରି ଖଟା କର୍ମି। ଆଉର୍ ଆମର୍ ଛୁଆମାନେ ତ ଲେସୁନ୍ ପସନ୍ଦ ନାଇଁ କରନ୍, ବେଲେ ଲେସୁନ୍ ଲୁସୁନ୍ ନାଇଁ ଦେଇ। ଆଉ ଏଟା ଖଟା ହେଇଯାଉଛେ। ଆର୍ ସିଆଡ଼େ ଦାଏଲ୍ ଘୋଲି ସିଝି ଗଲାନ। ଆଉ ହେଟା ତାପରେ ପାତଲ୍ଘଣ୍ଟା ହେଟା ଟିକେ ଗଲା କି ଚଟନି ପତର୍ ଟିକେ ଆଉ ନୁନ୍ ଟିକେ ଦେଇକରି ହେଟା ତାପରେ ଆର୍ ସିଆଡ଼େ ଏଇଟା ମୁଇଁ ଦାଏଲ୍କେ ହେଟା ପରଝି ଦେଲି। ତେଲ୍, ଜିରା, ମିର୍ଚା ଏଟା ଦେଇକରି ଟିକେ ପରଝି ଦେଲି। ଆର୍ ଆଜକାଲିର୍ ପାତଲ୍ଘଣ୍ଟା ମାନେ ଭଲ୍ସେ ବିଲବାର୍ ନାଇଁ। ବେଲେ ଏଇଟା ତାପରେ ମୁଇଁ ଭଲ୍ସେ ଟିକେ ଏଇଟା କରି କରି ତାପରେ ହେଟା କରିଦେଲି। ଆର୍ ତାପରେ ଇଆଡ଼େ ମୁଇଁ କଢ଼େଇ ବସେଇ କରି ଫେର୍ ତେଲ୍ ଟିକେ ଦେଇକରି ତାପରେ ଏଟା ସୁର୍ଷୋ, ମିର୍ଚା ଦେଇକରି, ପିଆଜ୍ ଟିକେ ଦେଇକରି ହେଟା ଟିକେ ସନ୍ଥଲି ଦଉଛେଁ। ଆର୍ ଇଟା ଉଇଲ୍କେ ସନ୍ଥଲି ଦଉଛେଁ, ଆଉର୍ ବଡ଼ି ହେଟା ଟିକେ ଘଲେ ଦେଇ ଦଉଛେଁ। ଭାଜି ଶାଗେ ବଡ଼ି ଟିକେ ଦେଲେ ଘଲେ ଭଲ୍ ଲାଗ୍ସି। ଆର୍ ବଡ଼ିକେ ହେଟା ଭାଜି କରି ତାପରେ ଶାଗ୍ ଆର୍ ବାଇଗନ୍କେ ହେଟା ଆଘରୁ ତ ମୁଇଁ ଧୁଇ କରି କାଟିଥିଲି। ଆଉ ଡାଲାରେ ଥୁଇ ନେଇଥିଲି, ବେଲେ ଇହାଦେ ଏଇଟା ଶାଗ୍କେ ଆର୍ ବାଇଗନ୍କେ ଦେଇ ଦଉଛେଁ। ଆର୍ ପାତଲ୍ଘଣ୍ଟା ଟିକେ ଘଲେ ଦେଲେ ହେସି, ନାଇଁ ଦେଲେ ଘଲେ ଚଲସି, ହେଲେ ଦେଲେ ଭଲ୍ ଲାଗ୍ସି। ଏଇଟା ନୁନ୍ ଦେଇଦେଲି, ତାପରେ ପଛେ ପାତଲ୍ଘଣ୍ଟା ଟିକେ ଦେଇଦେମି। ଆଉ ହେଟା ମୁଇଁ ଢାପିଦେଲି, ସିଆଡ଼େ ଶାଗ୍ ହଉଛେ। ଆର୍ ଏଇଟା ଯେନ୍ ଜଲଖିଆ ଖିଆର ବାସନ୍ ଯେନ୍ ପଡ଼ିଥିଲା, ଟିକେ ମଜାମୁଜି କରି ନଉଛେଁ। ଆର୍ ଏକେ ସାରି ମାଜିଲେ ଟିକେ ବେଶୀ ହେଇଯାଏସି, ବେଲେ ମୁଇଁ ଏଟା ଜଲଖିଆ ଖିଆଟା ମାଜି ଦଉଛେଁ। ଆଉର୍ ଏଟା ମାଜି କରି ତାପରେ ସିଆଡ଼େ ତ ଦାଏଲ୍, ଖଟା ଆଉର୍ ହେଟା ଶାଗ୍ ଘଲି ହେଇଗଲା। ତାପରେ ମୁଇଁ ପନିର୍ର ଭର୍ତ୍ତା ଟିକେ କର୍ମି। ଆର୍ ଇଆଡ଼େ ଦେଖୁନ୍, ଶାଗ୍ ଘଲି ହେଟା ହେଇଗଲାନ। ଆର୍ ଏଟା ପନିର୍ ଭର୍ତ୍ତା କରବାର୍ ଲାଗି ମୁଇଁ ହେଟା ତେଲ୍ ଦେଇଦେଲି, ଆର୍ ତାପରେ ଅଦା ଟିକେ ଦେଇଦେଲି। ତାପରେ ହେଟା ମୁଇଁ ପିଆଜ୍ ଯେନ୍ କାଟି କରି ଟିକ୍ ଟିକ୍ କରି ରଖିଥିଲି, ସେଟାକେ ଦେଇଦେଲି। ତାପରେ ଗାଜର୍, ସିମଲା ମିର୍ଚା ଏଟା ସବୁ ଦେଇକରି ଟିକେ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଦେଇକରି ଏଟା ଟିକେ ଭଲ୍ସେ ସନ୍ଥଲି କରି ପୁରା ଛୋଟ୍ ଛୋଟ୍ କରି ଟିକ୍ ଟିକ୍ କରି କାଟିଛେଁ, ଜଲ୍ଦି ଯେନ୍ତା ବିଲି ଯିବା। ତାପରେ ଏଟା ଢାପିଦେଲି, ଆଉ ଟିକେ ହେଇସାରିଲା ପରେ ତାପରେ ହେଟା ମୁଇଁ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଦେଇକରି ତାପରେ ପାତଲ୍ଘଣ୍ଟା ହେଟା ଦେଇଦେଲି। ଆଉ ତାପରେ ମ୍ୟାଗି ମସଲା ଆଉ ପନିର୍ ମସଲା ଟିକେ ଦେଇକରି ତାପରେ ପନିର୍କେ ଯେନ୍ କୁରି କରି ଯେନ୍ ରଖିଥିଲି, ଏଟା ତାପରେ ଦେଇଦେଲି ପନିର୍କେ। ଏଟା ଦେଖୁନ୍, ଦେଇଦେଲି। ତାପରେ ପନିର୍ ଭର୍ତ୍ତା କଲି, ଇଆଡ଼େ ହେଇଗଲା। ତାପରେ ମୁଇଁ ଆଲୁ, ବଡ଼ି ଆଉର୍ ଉଇଲ୍ ଆଉର୍ କରଡି କରି ଗୋଟେ ତରକାରୀଟେ କର୍ମି। ସୁର୍ଷୋ ବେସାର୍ ମୁଇଁ ଆଘରୁ ହେଟା ବାଟି ଦେଇଛେଁ। ଆର୍ ଇଟା ଦେଖୁନ୍, ପନିର୍ ଭର୍ତ୍ତାରେ ଚଟନି ପତର୍ ଟିକେ ଦେଇଦେଲି। ଆର୍ ଇଟା ଦେଖୁନ୍, କଢ଼େଇ ବସେଇ କରି ତେଲ୍ ଦେଇଦେଲି। ଆର୍ ତାପରେ ପିଆଜ୍ ହେଟା ଦେଇକରି ପିଆଜ୍ ଟିକେ ଭାଜି ହେଇ ସାରିଲା ପରେ କରଡି ଟିକେ ଦେଇଦେମି ହେଟା। ଇଟା ଆଘର୍ ତିଉନ୍ଟେ, ଆଘର୍ କାଲେ ଟିକେ ବେଶୀ ଇଟା ରାନ୍ଧୁଥିଲି, ଏଭେ ଟିକେ ଇଟା ଲୋପ୍ ପାଇଗଲାନ। ହେଥିରେ ବେଶୀ ଟିକେ ଲୋକ୍ ନାଇଁ ରାନ୍ଧବାର୍। ବେଲେ ଇଟା ମୁଇଁ ଆଘର୍ କାଲର୍ ଗୁଟେ ତରକାରୀଟେ ରାନ୍ଧୁଛେଁ। ଆର୍ ଦେଖୁନ୍ ଇଟା, ହେଟା ତ, ତାପରେ କରଡି ଟିକେ ହେଇଗଲା ପରେ ତାପରେ ନୁନ୍ ଟିକେ ଦେଇକରି ଯେନ୍ ଇଟା ଆଲୁ ଟିକେ ହେଟା ଚିଟକି ଦଉଛେଁ। ଆର୍ ଯେନ୍ ସୁର୍ଷୋ ବେସାର୍ ନେ ବାଟିଥିଲି, ସେଟାକେ ପକେଇକରି, ସୁର୍ଷୋ ବେସାର୍କେ ବେଶୀ ଭାଜ୍ଲେ ପିତା କର୍ସି, ହେଥିର୍ ଲାଗି କମ୍ ଭାଜ୍ବାର୍ କଥା। ତାପରେ ପାତଲଘଣ୍ଟା ଦେଇକରି, ହେଟା ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଦେଇକରି, ତାପରେ ଆଲୁକେ ଦେଇକରି, ତାପରେ ବଡ଼ି ଯେନ୍ ଭାଜିଥିଲି, ବଡ଼ିକେ ଦେଇକରି, ତାପରେ ପାଏନ୍ ଟିକେ ଦେଇଦେଲେ ହେଟା ଆଲୁ, ବଡ଼ି, ଉଇଲ୍, କରଡ଼ିର ହେଟା ସୁର୍ସୋ ବେସାରର ତରକାରୀଟେ ହେଇଗଲା। ଆଉ ଦେଖୁନ୍, ଆଜିରଟା ତ ଏନ୍ତା ଥିଲା। ଆଉ ଇଟା ଦେଖୁନ୍, 12:30 ଉପରେ ହେଇଯାଇଥିଲାନ, ଆର୍ ସବୁ ରେଡ଼ି ହେଇଗଲା। ଇଆଡ଼େ ଭାତ୍ ହେଲା, ତାପରେ ଦାଏଲ୍, ପନିର୍ ଭର୍ତ୍ତା, ଶାଗ୍, ଖଟା, ଆଉ ଇ ତରକାରୀ ତ ହଉଛେ। ଆର୍ ତରକାରୀ ହେଇଗଲେ ସବୁ ଇଟା ରେଡ଼ି ହେଇଯିବା। ତାପରେ 1 ଉପର ହେଲେ ଯାଇକିରି ଆମର୍ ଛୁଆମାନେ ଖାଏସନ୍। କେନ୍ତା ବେଲେ ଲେଟ୍‌କେ ଟିକେ ସେ ଦହିବରା ହେଟା ଖାଇ ଦେଇଛନ୍ ତ, ବେଲେ ତାପରେ ଇଟା ସବୁ ହେଇସାରିଲାନ, ତାପରେ ଏଟା ଖୁଆ ପିଆ କର୍ମା। ଭିଡିଓ ତ ଏତ୍କି। ଆର୍ ଆପଣମାନକୁ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଚରଦାଇ।